ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆଉ ଆପଣମାନେ ଜାଣିଥିବେ ଯେ ସୋନପୁର ରେଲୱେ ଷ୍ଟେସନ ଯେନ୍ଠାନେ ସରି ଯାଉଛେ, ସେଠାନୁ ଜଷ୍ଟ ଟିକେ ଆଗେ ଆମର୍ ଛିନଛାନ ଡୁଙ୍ଗରି ଷ୍ଟାର୍ଟ ହେଇଛେ। ଆଉ ଇ ଛିନଛାନ ଡୁଙ୍ଗରିର କାମ ବର୍ତ୍ତମାନ ବି ବାକି ଅଛେ। ଆଉ ସେନର୍ କାମ ଦେଖାବାର୍ ଲାଗି ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ଅଛେଁ। ଆସୁନ୍ ଦେଖମା ସେ ଜାଗାର କାମ। ଇ ସାଇଡ୍ ଦେଖୁନ୍, ଇଟା ମାନେ ତେଲ ନଦୀ ବ୍ରିଜ୍ ଆଡ଼କେ ଯାଇଛେ। ଇ ସାଇଡ୍‌ରେ ମାଟି କାମ ସରି ଯାଇଛେ, ଡ୍ରେନ୍ କାମ ବି ସରି ଯାଇଛେ। ଆଉ ଦେଖୁନ୍, ଇଟା ମାନେ ଆମର୍ ଇ ତେଲ ନଦୀ ବ୍ରିଜ୍ ଭିତରେ, ସୋନପୁରରୁ ତେଲ ନଦୀ ବ୍ରିଜ୍ ଭିତରେ ଇଟା ବୋଧହୁଏ ସବୁଠାରୁ ବେଶୀ ଟାଇମ୍ ଲାଗିଛେ। ଆଉ ଇନର୍ ଅନେକ କାମ ବର୍ତ୍ତମାନ ବି ବାକି ଅଛେ, ଆପଣମାନେ ଦେଖିଲେ ଜାଣିପାରୁଥିବେ। ଇନୁ ଦେଖୁନ୍, ଡ୍ରେନ୍ କାମ ବି କିଛି ବାକି ଅଛେ। ଦୁଇ ସାଇଡ୍‌ର ପାଣି ବହୁତଟେ ଲେଖାନ୍ ଅଛେ। ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଆମର୍ ସୋନପୁର ଷ୍ଟେସନ ତକ୍ କାମ ତ ପ୍ରାୟ ଯଦି କୁହାଯିବା 90% ସରିଗଲାନ। ଆଉ ଟ୍ରାକ୍ କାମ 100% କୁହାଯାଇପାରେ, କାରଣ ଇଲେକ୍ଟ୍ରିଫିକେସନ୍ ଜଷ୍ଟ ବହୁତ କମ୍ ବାକି ଅଛେ। ଆଉ ତାର୍ ପରେ ଆମର୍ ସୋନପୁର ରେଲୱେ ଷ୍ଟେସନରୁ ଇଟା ତେଲ ନଦୀ ବ୍ରିଜ୍ ତକ୍ ଇ ଜାଗାରେ ଆମର୍ ଛିନଛାନ ଡୁଙ୍ଗରିଟା ଅଛେ। ଆଉ ଦେଖୁନ୍, ଇଟା ଛିନଛାନ ଡୁଙ୍ଗରିର ପୁରା ଲାଟେଷ୍ଟ ଭିଡ଼ିଓ। ଇନୁ ଜଷ୍ଟ କିଛି ଦୂର ଆଗେ ଆମର୍ ସୋନପୁର ରେଲୱେ ଷ୍ଟେସନ। ଦେଖୁନ୍, ଇ ଜାଗାରେ ସରିଗଲାନ। ଇ ଫେସ୍‌ଟା ଟିକେ ଖାଲି ବାକି ଅଛେ ପ୍ଲେନ୍ କରବାର୍, ବାକି ସବୁ ସରିଗଲାନ। ଟିକେ ଆଗେ ଦେଖୁନ୍, ଆମର୍ ସୋନପୁର ରେଲୱେ ଷ୍ଟେସନ ସଜେଇ ହଉଛେ। ଆଉ ମାତ୍ର କିଛି ଦିନର ଅପେକ୍ଷା, ପୁରା 100% କମ୍ପ୍ଲିଟ୍ ହେଇଯିବା। ଆପଣମାନେ ଦେଖୁନ୍। ଦେଖୁନ୍, ବହୁତ ବହୁତ ଇଟା ମାନେ ପାହାଡ଼ଟାକେ ଫଟାବାର୍‌କେ ପଡ଼ିଛେ ପୁରା ମଝା ମଝାରେ। ପ୍ଲେନ୍ ବି କରାହଉଛେ। ଆଉ ଇ ସାଇଡ୍ ବି ଦେଖୁନ୍, ଇଟା ତେଲ ନଦୀ ଆଡ଼କେ ଯିବା। ଇ ଜାଗାରୁ, ଇ ରାସ୍ତାରୁ ଗାଡ଼ିମାନେ ଆସିକରି ଇଆଡ଼େ କାମ ସବୁ ହଉଛେ। ଆଉ ଇ ଗୁଟେ ବଡ଼ କାମ ପରେ ବୋଧେ ଆମର୍ ତେଲ ନଦୀ ବ୍ରିଜ୍ ତକ୍, ଯେନ୍ ଇଠାନୁ 2 କିଲୋମିଟର ଖଣ୍ଡେ ରହେଲା, ଇନର୍ କାମ ବି ବହୁତ ଜଲ୍ଦି କମ୍ପ୍ଲିଟ୍ ହେଇଯିବା। ଆଉ ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।